ସ୍କୁଲ ଅଛେ, ଭିତ୍ତିଭୂମି ଅଛେ, ମାଷ୍ଟର ଭିଲ୍ ଅଛନ୍, ହେଲେ ସ୍କୁଲରେ ଦେଖା ନାଇଁ ଛୁଆଙ୍କର। ଏନ୍ତା ସାଂଘାତିକ ଚିତ୍ର କଥା ସାମ୍ନାକେ ଆସିଛେ ସୋନପୁରନୁ, ଯେନେ ବୀରମହାରାଜପୁର ବ୍ଲକରେ ଦେଖବାର୍ ଲାଗି ମିଲିଛେ ଯେ ପିଲାଙ୍କର ଦେଖା ନାଇଁନ। ଦେଖୁନ୍ ଆମର ଇ ରିପୋର୍ଟ। ବୋ ଠୋ ବର୍ଷା, ଗାଡ଼ିରେ ରେନକୋଟ ପିନ୍ଧି ଆସଲେ ଆଜ୍ଞାମାନେ। ସମୟା ସକାଲର 9। ସ୍କୁଲରେ ପହଞ୍ଚି ରେନକୋଟ ଉତରେଇ କରି କାମ ମୂଲ କଲେ। ଝାଡୁ ମାରଲେ, ଟେବୁଲ ଚେୟାର ପଡଲା, ସାର୍ ମାନେ ସାଇନ ମାରି ଭି ବସଲେ। ହେଲେ ଇଟା କାଣା, ସ୍କୁଲରେ କେହି ଝନେ ଭିଲ୍ ନାଇଁନ। ଇ ଚିତ୍ରଟା ସୁବର୍ଣ୍ଣପୁର ଜିଲ୍ଲାର ବୀରମହାରାଜପୁର ବ୍ଲକ ଛନ୍ଦସାହି ରାଧାପୁର ପ୍ରାଥମିକ ବିଦ୍ୟାଲୟର। ସ୍କୁଲରେ ସବୁ ଅଛେ, ହେଲେ ଛାତ୍ରଛାତ୍ରୀ ନାଇଁନ। ତାର କାରଣ ହେଲା, ଇ ସ୍କୁଲରେ ପଢବାର୍ ଲାଗି ଛୁଆ ନାଇଁ ଆସବାର୍। ମାଷ୍ଟର ଆଜ୍ଞାମାନେ ନିୟମ ହିସାବେ ସବୁଦିନ ସ୍କୁଲ ଆସୁଛନ୍, ତାଙ୍କର କାମ କରବାର୍ କଥା କରୁଛନ୍, ହେଲେ ଛୁଆ ନାଇଁ ଥିବାର୍ ଲାଗି ପାଠ ପଢା ପୁରା ବନ୍ଦ। ଦେଖୁନ୍, ବ୍ଲାକବୋର୍ଡ କେନ୍ତା ଖାଲି, ଚାରିତରା ଯେନ୍ତା ଶାନ୍ତ ହେଇଯାଇଛେ ପୁରା ପରିବେଶ। ଶୁଣୁନ୍ କାଣା କହୁଛନ୍ ଶିକ୍ଷକ ଆର୍ ଗ୍ରାମବାସୀ। ଆମର ଗାଁ ଛନ୍ଦସାହି ସ୍କୁଲରେ ସ୍କୁଲ ଚକାଚକ ଅଛେ, ଟିଚର ବି ଦିଟା ଅଛନ୍, ଲେକିନ୍ ପିଲା ପଢି ନାଇଁ ଯିବାକେ। ଏଥିର କାରଣ ହଉଛେ ବାହାରକେ ପିଲା ପଠଉଛନ୍। ନା, 1ରୁ 5 ତକ୍ ଅଛେ, ଲେକିନ୍ ଦୁଇଟା ଟିଚର ଅଛନ୍, ପଢେଇ ଆସୁଛନ୍ ବି, ଲେକିନ୍ ସ୍କୁଲକେ ଗୁଟେ ବି ପିଲା ପଢି ନାଇଁ ଯିବାକେ। 1ରୁ 5 ତକ୍ ତ ବାହାରି ପଡବେ କେତେଟା, ଗଲା ବର୍ଷ ତ ଥିଲେ ପାଞ୍ଚ ସାତଟା, ଆଉ ଏଇ ବର୍ଷ ବି ବାହାରି ପଡବେ ପାଞ୍ଚ ଛଅ ସାତଟା ଯା। ସ୍କୁଲରେ ଆମେ ପ୍ରଥମରୁ ପଞ୍ଚମ ଶ୍ରେଣୀ ଅଛେ, ଦୁଇଟା ଶିକ୍ଷକ ଅଛୁଁ। ପଢ଼ବାର୍ ଲାଗି ଛୁଆ ନାଇଁ, ଗୁଟେ ନୁ ଛୁଆ ଅଛେ, ବାକି ସେ ପଢ଼ି ନାଇଁ ଆସବାର୍। ଶିକ୍ଷା ବର୍ଷ ଆରମ୍ଭରୁ ପଢ଼ି ନାଇଁ ଆସବାର୍ ସେ। ବୋଇଲେ ଆମେ ଯୋଗାଯୋଗ କରିକି ଇଏ କଲେ ବି କିଛି ନାଇଁ ଆସବାର୍ ସେ। ବିଲ୍ଡିଂ ଫିଲ୍ଡିଂ ଠିକ୍ ଅଛେ, ଆମେ ଆମର୍ କାମ ବରାବର ଡ୍ୟୁଟି ଠିକ୍ କରୁଛୁଁ, ଟାଇମ୍ ମେକଅପ୍ କରିକି ତାମାନେ ସ୍କୁଲ ଟାଇମ୍ ବାହାରେ ବି, କିନ୍ତୁ ସ୍କୁଲ ଟାଇମ୍ଟା ଠିକ୍ ରଖୁଛୁଁ। ଶୁନବାର୍ ଲାଗି ମିଲୁଛେ ଗ୍ରାମବାସୀ ଛୁଆଙ୍କୁ ଅଲଗା ସ୍କୁଲକେ ବଟଉଛନ୍। ତାର ଛଡ଼ା ଭିଲ୍ ଆର୍ ଭିନେ ଭିନେ କାରଣ ରହିଛେ। ହେଲେ ଇହାଦେ ସବାଲ, ଇ ସ୍କୁଲର ଭବିଷ୍ୟତ କାଣା? ଆମେ ଦେଖିଛେଁ କେନ୍ତା ସ୍କୁଲରେ ମାଷ୍ଟର ଅଭାବ ଲାଗି ପାଠପଢା ବନ୍ଦ ହେସି। ହେଲେ ଇନେ ଉଲ୍ଟିଆ, ମାଷ୍ଟର ଅଛନ୍ ହେଲେ ଛୁଆଙ୍କର ଦେଖା ଦର୍ଶନ ନାଇଁ। ସରକାର ଭିତ୍ତିଭୂମି, ମାଷ୍ଟର ସବୁ କିଛି ଯୁଗେଇ ଦେଇଥିଲେ ଭିଲ୍ ଯଦି ଛୁଆ ନାଇଁ ଆସବେ ତ କାହାକେ ପାଠ ପଢାବେ ଇ ଆଜ୍ଞାମାନେ? ଇନେ କାଣା କହୁଛନ୍ ହେଡ୍ ଆଜ୍ଞା, ଥରେ ଶୁଣୁନ୍। ସାର୍, ଦୁଇଟା ଶିକ୍ଷକ ଅଛୁଁ। ପ୍ରଥମରୁ ଗଲା ପଞ୍ଚମ ପର୍ଯ୍ୟନ୍ତ ଇନେ ଶ୍ରେଣୀ ଅଛେ। ପାଠ ପଢ଼ବାଟା ସାର୍, ଛୁଆ ତ ନାଇଁ ଆସବାକେ, ସ୍କୁଲରେ ଛୁଆ ନାଇଁନ। ଛୁଆ ଯେହେତୁ ଗାଁରେ ଅଛନ୍ କି ନାଇଁ, ସେଟା ଥିଲେ ଯେ ସେ ଇନୁ ସାରିକି ସେମାନେ ଷଷ୍ଠକେ ପଲାଲେ, ଆଉ ଗାଁରେ ବି ଛୁଆ ନାଇଁନ। ଗୁଟେ ଛୁଆ ଅଛେ, ଗଲାଥର ତୃତୀୟ ପଢୁଥିଲା, ସେ ଚତୁର୍ଥରେ ଆଡମିସନ୍ ହେଇଛେ। ଆମେ ତାଙ୍କର ବାପା ମାକେ ବହୁତ ଥର କହା ବୋଲା କଲୁନ ଯେ ଛୁଆକେ ଛାଡ଼ିଦିଅ, ଛାଡ଼ିଦିଅ, ସ୍କୁଲକେ ଆସ ବୋଲି କହୁଛୁ, ତାର ବାପା ମା ବି ନାଇଁ ବୁଝବାକେ। ଚକାଚକ ବିଲ୍ଡିଂ ରହିଛେ ଆର୍ ଶିକ୍ଷକ ବି ରହିଛନ୍, କିନ୍ତୁ ପାଠ ପଢବାର୍ ଲାଗି ଇନେ ଛୁଆ ନାଇଁନ। ଆଗକେ ଦେଖବାର କଥା ଜିଲ୍ଲା ପ୍ରଶାସନ ଇ ସ୍କୁଲକେ ନେଇକିରି କାଣା ପଦକ୍ଷେପ ନେଉଛେ। ସୋନପୁର ଜିଲ୍ଲା ବୀରମହାରାଜପୁର ଛନ୍ଦସାହି ପ୍ରାଥମିକ ବିଦ୍ୟାଳୟନୁ ରବୀନ୍ଦ୍ର ହୋତା, ଓଟିଭି।